ବେଶୀ ହେଇଗଲା। ଆର୍ କାଏଁ ଶୁଇଥିଲେ ହେଇଥିତା କାଏଁ ଗା? ବେଲୁ ହେଉ ଦେ କାଏଁ ଯେ। ଅଘା, ଆର୍ କାଏଁ ଶୁଇସି। କାହିଁ ଗଲୁ ରେ? କାକଣା ବନେଇଛୁ କାଏଁ? ଆନୁ ଟିକେ ଖାଏମି ଆର୍ ଫେର୍ ଘାଏ ଶୁଇମି। ହଁ? ଶୁନୁଛୁ କାଏଁ? ହଁ, ଆସୁଛେଁ। ଲୋକଟା ସବୁବେଲେ ଚିଲଉଥିସି। କାଏଁ ଡାକୁଛ? କାକଣା ବନେଇଛୁ କାଏଁ? ଆନ୍ ଟିକେ ଖାଏମି, ଭୋକ୍ କରୁଛେ। ଦିନ ରାତ ଏନ୍ତେ ପଡ଼ିଥିବ ଯେ ଉପରୁ ଖାନା ପଡ଼ବା କେଁ? ଆରେ, ଏଭେ ତ BPL ଚାଉଲ ଆନିଛେଁ। ହଁ, ହେଟା ତ ଅଛେ କେଁ ଯେ ଖାଏବ? ଏ, ସରିଗଲା ନ? କେବୁ ସଲାନ। ତୁମେ ଏନ୍ତା ଖାଏବ, ପିଇବ, ପଡ଼ିଥିବ ଯେ କାଲ୍ ସକାଲ ପାଇଲେ ନୂଆଖାଇ ଅଛେ। ଆମେ କେନ୍ତା ଚଲମା? ହେଟା ଚିନ୍ତା ନାଇଁ କର, ହେବା ଯେ। ତମକୁ ବିହା ହେଇକରି ମୋର୍ ଜିନ୍ଦଗି ବରବାଦ ହେଇଗଲା। ତୁମେ ପିଇବ, ଖାଏବ, ପଡ଼ିଥିବ, ଘର୍ କିଏ ଚଲାବା? ମତେ ହିଁ କିଛି କରାର୍ ପଡ଼ବା, ଆମର୍ ପେଟ୍ ପୁଷବାର୍ ଲାଗି ମତେ ହିଁ କମାର୍ ପଡ଼ବା। ତୁମର୍ ଦ୍ୱାରା କିଛି ନାଇଁ। ଇ ବିହା ବୁହି ନାଇଁ ହେବାର୍ କଥା ବୋ। ସବୁବେଲେ ମାଇଝିର୍ ଗୁଟେ ଟେନସନ୍। ପଇସା ଆନ, କାମ ଯ, ଇଟା କର, ସେଟା କର। ଡିଣା ଥିଲା ଭଲ୍ ଥିଲା। ହାଟ୍! କିହେ ଜାନିଥ ରେ, କିହେ ବିହା ନାଇଁ ହେବ ପିଲେ। ବେଶୀ ଆର୍ ଘାଏ ଶୁଇନି। ଯାଣା କରୁଥିବା, କରୁଥିବା। ହାତ୍ ଗୋଡ଼ ଥରି ଗଲାନ ରେ ଭାଇ। କେନ୍ସି ଆଡ଼ୁ କେନ୍ସି ଗୁଟେ ଉପାୟଟେ ନାଇଁ କଲେ ଚଲେ ନାଇଁ। 4 ଦିନ ହେଇଗଲାନ ମୁଇଁ ମଦ ନୁହେଁ ପିଏ। ମୁଇଁ କେନ୍ତା କରି ଟିକେ ଯଦି ନାଇଁ ପାଇଲେ ମୋର୍ ଜୀବନ ନାଇଁ ରହେ। କେନ୍ସି ଗୁଟେ ଉପାୟ କରବାର୍ କେ ପଡ଼ବା। ଜୀବନ ପୁରା ଥରି ହେଇଗଲାନ ପରେ। କାଁ କର୍ମା କହ? ଆଲୁ ଦେଦା ବୁଝছি ନାଇଁ। କାଁ ହେଲୁ ବୋ ଦାଦା? ଇନୁ ତୁନୁ ମୁନୁ ହେଇକରି ବସିଛୁ ଯେ? ହଁ ତ ବୋ ଦାଦା, ପୁରା ଥରି ଯାଉଛୁ ପୁରା, କାଁ ହେଲୁ ଯେ? କାଁ କରବୁ ବୋ, ଥରବାର୍ କେ ପଡୁଛେ ନା। 4 ଦିନ ହେଲାନ ମଦ କାଣା ଯେ ମୁଇଁ ପୁରେ ଜାନି ନାଇଁ ପାରବାର୍ ବୋ। ହେ ବୋ। କାଁ କରମି ହେଲେ କହ? କାଁ କରମା କହ? ଦେଖ, ଗଣେଶ ପୂଜାଟେ ହଉଥିଲା ଯେ, ସେଟା ବି କରୋନା ଲାଗି ଠପ୍ ହେଇଗଲା। ହେଟା ତ ସବୁଆଡ଼େ ଚଲିଛେ ନା। ବେପାର ବି ସବୁଆଡୁ ମାନ୍ଦା। ହେଆଡୁ ହେଲେ ଗୁଟେ ଚାନ୍ଦା ଉଗୁରି ଗୁରା ଉଗୁରି ଟିକେ ହଉଥିଲା ହେଲେ। ପୁରା ମରି ଯିବାର ଲେଖାଁ ପୁରା ମତେ ଲାଗୁଛେ ପୁରେ। ଜାନିଛୁ କି ନି? ହଁ ତ, ଯୁଗାଡ଼ କର ଦିନ ସିଆଡୁ ହେଲେ ଗୁଟେ। କେନ୍ସି ଆଡୁ ଦେଖମା, କେନୁ ହେଲେ କରମା ବୋ, ମୁଇଁ ତ ପୁରା ପାଗଲ ହେଇଗଲିନ ବୋ, ମଦ ଲାଗି। ଶୁନ୍, ଶୁନ୍, ଶୁନ୍। କାଣା ଦାଦା? ଗୁଟେ ଉପାୟଟେ ଅଛେ। କାଁ ଉପାୟ ରଖିଛୁ ତୁଇ? ଗୁଟେ ଉପାୟ କରମା ବେଲେ ପିଇ ପାରମା। କାଁ ଉପାୟ କହ ତ? ହଉ, ଚାଲ୍। ଏସେ ନୂଆଖାଇ ଟାଇମ୍, ଗଣେଶ ପୂଜା ଟାଇମ୍ ହେଇଛି। ହଁ। ହଁ। ବେଲେ ନୂଆଖାଇ ଆଉ ଗଣେଶ ପୂଜା ନାଁରେ ଚାନ୍ଦା ମାଗମା। ଚାଲ୍, ଚାଲ୍, ଠିକ୍ କହୁଛୁ ଏଟା। ତମେ ଜାଣା କର, କର ଭାଇ। ମତେ ମଦ ଢୁକେ ଦିଅ। ପୁରା ବାଜି। ହେଟା କରମା ବେଲେ ବାଇଜତ ପିମା। ହଁ। ମତେ ମଦ ଢୁକେ ଦିଅ, ମୋର୍ ହାତ ଗୋଡ଼ ପୁରା ଥରି ଗଲାନ ବୋ। ଚାଲ୍, ବାହାରି। ଚାଲ୍, ବାହାରି। ଯିମା। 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 ଚାଲ୍। ହଁ। ଠିକ୍ ଅଛେ, ତାହେଲେ ଯାଉଁ। ଯାଉଁ। ଫୁଲ୍ ପିଇ କରି ଆଏମା, ଚାଲ୍। ଠିକ୍ ଅଛେ। ହଁ, ଚାଲ୍। ଚାଲ୍, ଚାଲ୍। ଦେ ତ ମୋବାଇଲ ଟିକେ ଭାଇ ଦେ। କାଁ କରବୁ ଯେ? କାମ୍ ଟିକେ ଅଛେ ବୋ, ଫୋନ୍ ଟିକେ କରମି ଦେ। ହଁ, ଧର। କାହାକେ ଫୋନ୍ କରବୁ ବୋ? ଫୋନ୍ ତ କରମି ବୋ। ଯା କରବୁ, ଯା। ପଚରାସୁ ଯେ। ଆମକୁ ମଦ ଦରକାର ଭାଇ। ହଏ ଗୋ, ମୁଇଁ ଯାଉଛେଁ। କାହିଁ ଯାଉଛୁ? ନନା ଘର୍ ସାଙ୍ଗେ ଖେତ୍କେ। ତୁମର ଦ୍ୱାରା ତ କିଛି ହୁଏ ନାଇଁ, ତ ମତେ ହିଁ କିଛି କରାର୍ ପଡ଼ବା। ମୁଇଁ ଯାଉଛେଁ କରମି କାମ୍, ତୁମେ ଘର୍ ସମ୍ଭଲ ଦେଖ। ପଇସା ନାଇନ, ପଇସା ନାଇନ ବୋଲୁଛେ, ଦେଖ ନ, ମାଇଝିର୍ ମେକଅପ୍, ତାର୍ ଡିଜାଇନ୍ ରେ ଯାଉଛେ ଖେତ୍କେ ଯେ। ଯାଉ, ମାଇଝି ତ ପଲାଲା, ଦେଖସି ତ, ଚାଉଲ୍ ଚୁଲା ହେଲେ ଅଛେ କାଁ ଟିକେ ନେଇକିରି ବିକିମି ଆରୁ କୁସୁନା ଟିକେ ପିଇମି, ଆର୍ ଫେର୍ ଆସିକିରି ଫେର୍ ଶୁଇମି। ହଁ। ଦାଦା, ଦାଦା, ଦିଅ ଚାଉଲ୍। ଚାନ୍ଦା ଦିଅ, ଚାନ୍ଦା। କାହାରି ଚାନ୍ଦା? ଏ ଗଣେଶ ପୂଜା ବୋଇଲେ ନୂଆଖାଇର ଭେଟ୍ ଘାଟ ଟିକେ କରମୁ ତ, ଆମର ଛକେ କା। ଓ, ବୋଇଲେ କରୋନା ଲାଗି ତ ସବୁ ବନ୍ଦ ଅଛେ ହୋ ଭାଇ। ଆରେ ଭାଇ, ଆମେ କରମୁ ହୋ, ଦିଅ ଚାନ୍ଦା। ଚାନ୍ଦା ଆନ, ଭଲ ଭଲ ତୁମେ ଚାନ୍ଦା ଫାନ୍ଦା ଆନ। ନାଇଁ, ନାଇଁ, କେନ୍ତା କରି ଦେବାର ପଡବା। ଆରେ ଜବରଦସ୍ତି ଅଛେ କେଁ? ହଁ, ପୁରା ଜବରଦସ୍ତି, ପୁରା ୱାଜିବ ଦେବ ତ। ଆରେ ବଢ଼ିଆ। ଗୋ ଭୁଆସେ, କାଁ ହେଲା ଯେ ନୂଆ ନୂଆ ହେଇକରି ତୁମେ ଏଇଠାନ୍କେ ଲଟା ଘିଚି ଯାଉଛ? କାଁ ଯେ ଏତେ ଦୁଃଖ ପାଉଛ? ଏ ମୋର୍ ଲୋକ୍ କେନ୍ କାମ କରି ଯାଉଛେ, କାଣା କରୁଛେ? କାଲିକା ନୂଆଖାଇଟେ ଅଛେ, ଘରେ ଟୁଆଁଟେ ନାଇଁ। ହେ ନାଇଁ କରବା ତ ମତେ ତ କରାର୍ ପଡବା ନା। ତ ବୋଲେ ଏଟା କରି ଆସୁଛେ, ଆଉ କାଁ କରବି? କାକା, ନମସ୍କାର। ହଁ ଭାଇ, ଖୁସି। କାମ ସାରିଲ? ହଁ, ସେ ଉପର କ୍ଷେତଟା ସାରିଦେଲୁ। ସବୁ ସାରିଦେଲ ତ? ହଁ। କାଁ କରୁଥିଲ? କାଲିକା ନୂଆଖାଇ ଅଛେ ତ, ହଁ, ହଁ। ଟିକେ ପଇସା ପତର ଦେଇଦେତ ହେଲେ। ହଁ, ହଁ, ଠିକ୍ କଲ। ସେ ଗଡ଼ି ମାନେ ନାଇଁ ଆଇଲେ, ତାକୁ ବି ପଠେଇଦବ। ତାକୁ ଦେଇଦେମି। ହଁ, ତମରଟା ନେଇଯାଅ। ଆଉ ସେ ବାହାଲ ଟେକୁରିଟା ଫେର୍ ନୂଆଖାଇ ସଲେ ବାହାରବ ଜଲ୍ଦି, ହେଁ? ହଁ। ଛୁଟି ନାଇଁ କରବ। ହେଲେ 500 ଟଙ୍କା ଦେଇଥିମି। ହଁ, ଦେ। ଧର, ଯାଅ, ହାଟ ବାଟ କରବ। ଏମାନଙ୍କୁ ବି ପଠେଇଦବ। ଠିକ୍ ଅଛି। ହଁ। ଭାଇ, ମୁଇଁ ଥକି ଗଲିନ ବୋ ଭାଇ, ମୁଇଁ ଆଉ ଯେଇ ନାଇଁ ପାରେ। ସବୁ ଘର ପରେ ବୁଲି ଦେଲା ବୋ। କେହେ ଟଙ୍କାଟେ ବି ନାଇଁ ଦେଲେ। କାଁ କରବୁ କହ? ଆହାରେ, ମୋବାଇଲ ଟିକେ ଦେଖ, କଥା ଲାଗୁଛେ ବେଟା, ଜୁତା ବି ପିନ୍ଧିଛି। ହେତାନୁ ଜରୁର ପଇସା ଥିବା। ଥିବା ଲେଖେ ଲାଗୁଛେ। ଚାଲ। ହେତାନୁ ଯେନ୍ତେ କରି ହେଲେ କିନି, ହଁ ଦାଦା। ଯାହା ବି ହେଲେ ପୁରା ପଇସା ନାହେଲେ ମୋବାଇଲ। ଉକରେ କରି ଆନମା, ନାହେଲେ ତାର ମୋବାଇଲଟାକେ ହେଲେ ରଖମା। ପୁରା। ଆଉ ମତେ ମଦ ଢୁକେ ଯଦି ନାଇଁ ପିଆଲେ, ମୁଇଁ ଚଲି ନାଇଁ ପାରେ ଭାଇ। ଆଚ୍ଛା। ମୋର୍ ଜୀବନ ପୁରା ଥରି ଗଲାନ। ଯାଅ ତ, ଚାଲ। ଯାଅ। ଏ, ଚାନ୍ଦା ଦେ। ଟିକେ ରହୁଛେ। କିଏ, କିଏ, କିଏ ତମେ? ଆମେ ଗଣେଶ ପୂଜାର ଚାନ୍ଦା ଦେ। ଚାନ୍ଦା ଦେ। ଚାନ୍ଦା ବେ, ଗଣେଶ ପୂଜା କରୁଛୁ ବେ। ବେ କରମୁ ବେ। ଏ, ଧମକଉଛୁ ମତେ? ତତେ ଧମକାମୁ ନାଇଁ ବେ, ନାଇଁ ଧମକାବାର। ମାରି ଚାନ୍ଦା ଦେ। ବୁଝଲୁ, ଭାଗ, ଭାଗ, ମାରି ଦେବୁ। ହାଁ? ଚାନ୍ଦା ଦେ, ଚିହ୍ନ ବେ। ମାରି କରି ଦେଖା ତ, ଦେଖମି। ସଫା ମାରି ଦେଲୁ। ତୋର ବୁଆର ପୁଅ ଯଦି ହେଇଥିବୁ ବୋଲେ ଆଉ ଥରେ ମାରି କରି ଦେଖା ମତେ। ବୁଆରେ। ଫେର୍ ମାରି ଦେଲୁ। ଦାଦା ବେ। ଏ। ତୋର ମାର ପୁଅ ଯଦି ହେଇଥିବୁ, ତୁଇ ଆଉ ଥରେ ମାରି କରି ଦେଖା। ବାପରେ। ଫେର୍ ମାରି ଦେଲୁ। ଫେର୍ ମାରି ଦେମି, ତିନି ଲୋକ ଘୁଷୁରେ ଦେମି। ମାରି ଦେଲୁ। ତୁଇ ଗାଁର ପୁଅ। ଏ ଦାଦା, ଜୁହାର ବାବୁ, ତୁଇ ଗାଁର ପୁଅ ହୋ, ଆମେ ଜାନଲୁ ନ। ମାଫ କରିଦେଲି। ହଁ, ହଁ। ଦୁବାରା ଏରିଆ ଥି ଦିଶଲ ନା, ମା କସମ ଘେସରେ ଘେସରେ ପିଟମି। ଭାଗ। ଚାଲ। ତୋର ଲାଗି ସବୁ ନ ମୁଇଁ ମାର ଖାଉଛେ। ଆସଲୁ? ଏ ନିଅ, ପଇସା ନିଅ। ଆଉ ଯ ହାଟ ବାଟ ଆନବ, ଯ ସେ ଧୁଇ ଧୁଆ ହେମି, ହେଲା? ଆଚ୍ଛା। ସାଙ୍ଗେ ଇଆଡ଼େ ସିଆଡ଼େ ଖର୍ଚ୍ଚ ନା କରବ। ହେଲା ଯେ, ହେଲା ଯେ। ପଇସା ଦେଲୁ ପରେ। ମାଝି ତ ପଇସା। ବଜାର ଯିମି, 10-5 ଅଗଲେଇକିନି ପିଇମି ଭିଲ। ମାଝି କେ ନ ଜାନବା। ବେଗଟା କାହିଁ ଲାଗା? ଚପଲ। ଗୋଲାପୀ ଗାଲେ ବତର ହେବା ଆଜକା। ବଜାର ଯିବ କାଁ ବୋ କେ କେ? ତୁଇ ତ କିନି ଦଦା ହେନୁ ମାର୍ ଖୁଏଇଦେଲୁ ବୋ ପୁରା। କାଁ କରବା ବୋ, ମାର୍ ଟିକେ ଖାଇଗଲୁ କେନ? ଆ ବସ୍, ତ ଇନେ ବସ୍। ବୁଝଲୁ? ମୋର୍ ଜୀବନ ପୁରା ପଲେଇ ଗଲା ଲେଖା ଲାଗୁଛେ ବୋ, ଜାନଛୁ କି ନି? ମୋର୍ ଜୀବନ ପୁରା ଥରି ହଉଛେ, କେତେ ଥରି ହଉଛେ ଜାନଛୁ? ହେଁ? କେନ୍ସି ଆଡୁ ଟିକେ ହେଲେ ଭଲ୍ ଲାଗ୍ବା ଲେଖେ ମତେ ଟିକେ ଲାଗୁଛେ। ମୁଇଁ ଆଉ ବଞ୍ଚି ନାଇଁ ପାରେ ଲେଖେ ଲାଗୁଛେ। ରହ ବୋ, ଇନୁ ବଇସ୍ ତ, ମୁଇଁ ଆଏସି ସେ। ଯା, ଯା। ଦେଖୁଁ, କାହିଁ ଯାଇଛେ ଯେ ଦେଖମି। ଆନି ହେଲା, ମୋର୍ ଜୀବନ ପୁରା ଅଛି ନି ରହିଗଲା ରେ। ଆନି ହେଲୁ। ନା ବୋ, ତୋର୍ ନୁ ପରେ ପଇସା ନାଇଁ ଥାଇ, ଇଟା କେନୁ ଆନଲୁ? ହଉ, ସେ ମୋବାଇଲ ଯେନ୍ ଦେଇଥିଲୁ, ହେ ମୋବାଇଲ ଟାକେ କହନା। ହେଁ? ଗଲା ତ। ଏ ବୁଆ ରେ, ମୋର୍ ଜୀବନ ପୁରା ପଲେଇଗଲା ରେ ବୁଆ। ରେ ବୁଆ, ମୋର୍ ଇଚ୍ଛା। ମୋର୍ ଜୀବନ ପଲେଇଗଲା ରେ ବୁଆ, ମୋର୍ ଇ ସବୁ ଇଟା ମୋର୍ ଜୀବନ ପଲେଇଗଲା ରେ ବୁଆ। ବୁଆ, ମୋର୍ ଜୀବନ ପଲେଇଗଲା। ଦେଖ ତ, ମୋର୍ ସମ୍ପତ୍ତି ସବୁ ଯେତେ ସାରିଦେଲ ରେ ବୁଆ, ମୁଇଁ ମରିଗଲି, ମୋର୍ ଜୀବନ ପଲେଇଗଲା ଲେଖା ଲାଗୁଛେ ଇଟା। ପଇସା ତ ଫିର୍ ଆନମା। ଛି, ଛି, ଛି। ପଲେଇଗଲା ରେ ବୁଆ। ଇହାଦେ ବୋ, ମଦନ ଦାଦା ଆଇଲାନ, ଇହାଦେ ଆଇଲାନ। ଏ, ମଦନ ଦା, କାଁ ହେଲା ବୋ? ଆଇଲାନ କାଁ? କାଁ ହେଲା? ଦାଦା, ଜୁହାର ବୋ। ଜୁହାର, ଜୁହାର, ଜୁହାର। ହଁ, ଜୁହାର, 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 ଜୁହାର। କାହିଁ ବୋ ତମେ ମାନେ? ଦା, ଜୁହାର ଦା। ଜୁହାର, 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 ଜୁହାର। ଦା। ହଁ। ମୋର୍ ଚାଲ ବୋ, ବାବୁ, ମୋର୍ ଜୀବନ ପଲେଇଗଲା। ପଇସା ନାଇଁ ନ ରେ ଭାଇ, ପଇସା ପତର। ଦେଖ ଟିକେ, ଆଡଜଷ୍ଟ ଟିକେ କର, ନାଇଁ, ଟିକେ। ନାଇଁ, ଧରିଛୁ ପଇସା। ନାଇଁ ବୋ ଭାଇ, ଇଟା ଅଲଗା ପଇସା ରେ ବାବୁ, ଇଟା ଅଲଗା ପଇସା। ଇଟା ତ ଧରିଛୁ ବୋ ରେ। ଇଟା ଅଲଗା ପଇସା ବୋ, ଇଟା ଦୁକାନର ସାମାନ। ଚାଲ। ଏ ଭାଇ ରେ, ଚାଲ, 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 ଚାଲ। ସବୁ ପଇସା ପିଇ ଦେଲି କାଜି ରେ। ଘରକେ ଗଲେ ତ ମାଇଝି ମତେ ମାର୍ ଦେବା ରେ, କାଣା କରମି? କାଣା କରମି? ହଁ, ଆଇଡିଆଟେ ଆଲା, ଯାସି ଘରକେ। କାହିଁ ଗଲା ଇ ଲୋକଟା ଯେ? କେତେ ମେହନତରେ ପଇସା ଆନିଥିଲି, ଯଦି ପିଇ ପୁଆ ଦେବା ବେଲେ ସବୁ ମୋର୍ ମେହନତ ବେକାର ହେଇଯିବା। ଚୁମା ଚୁମା ଦେ ଦେ, ଚୁମା ଚୁମା। ପୁତୁରା, ଆ କେନ୍ତା? ଜହ ହେଇଗଲା କେଁ? ନାଇଁ, ନାଇଁ, ମତେ କେବେ ନାଇଁ ହେବୁ। ବତରେ ଅଛେ। ହେଲେ ଯେନ୍ତା ପୁତୁରା। କାକି ନାଇଁ। ଜର୍ସି ଗାଏ ହୋ। ହଁ? ମୋର୍ କାଏଁ ଚିନ୍ତା? ମୁଇଁ ମୋର୍ ଦୁହୁଛେଁ ଖାଲି ହୋ। ହଁ। ଗଜରା ଗାଲା ରସିଆ ହୋଇ ମୁଇଁ ରସି। ଝି ଅଛି ରେ ମୋର୍। ଧର ମାଝି ଧର, ପଇସା ଯେନ୍ ଦେଇଥିଲୁ ତୁନ୍ ଶାଗ୍ ସୁଗ୍ ଧର। ଦେ, ଇଟା କୁକୁଡ଼ା ଫେର୍ ପଠେଇ ଆନିଛେ। ଏତ୍କି ତ ପଇସା ନାଇଁ ଦେଇଥିଲେ ସାମାନ ଆନବା। ତୁଇ ହେ ମୁଡ୍ ନାଇଁ ଖରାପ, ମୁଇଁ କେଡ଼େ କେଡ଼େ ଲୋକ୍ ମାନେ ମୋର୍ ଚିହ୍ନାର ଜଣା ଅଛନ୍ ଜାନିଛୁ? ତୁଇ ଜାନୁ ମତେ ଭିତରା ଗାଲି ଦଉଛୁ ଘରେ। ମୋର୍ କେତେ ଲୋକ୍ ମାନେ ଅଛନ୍ ଜାନିଛୁ? ଏତ୍କି ସାମାନ ବି ଆନିଛେ, ପିଇକରି ବି ଆସିଛେ। ହଉ, ପିଇଥିବା କେନେ। ଆସ ମାଲିକ୍, ଘର ବି ଆଇଲା ନା ପାଖି ଆସ। ଚାଲ୍, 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 ଯାଉଁ ତ ଚାଲ୍, କେନ୍ତା? ଚାଲ, ଆସ। ହଁ, ଚାଲ୍ ତ। କାହିଁ ଗଲ? ବାହାର ତ ଟିକେ। ବାହାର, ବାହାର, କାହିଁ ଗଲ ଯେ? କାଣା କହୁଥିଲ? ମଦନ କାହିଁ ଗଲା ଗୋ ଭୁଆସେନ, ଡାକ ତ ଟିକେ। କାଁ କାମ ଥିଲା? ଡାକ ନ, ନା ମଦନ କେ କୁହା, ମୁଁ ଟିକେ ଡାକ ଅଛି। ହଇ ଗୋ, ଏ ଡାକୁଛ ତମକୁ। କାହିଁ ଗଲା ଆସ? କାଁ ହେଲା ଯେ ରଡୁଛୁ ରେ? କାଁ ହେଲା? ଡାକୁଛନ୍ ତମକୁ। ନା ବୋ, ମଦନା, ତୁଇ ଏନ୍ତା କାମ କରୁଛୁ? କାଁ ହେଲା ବୋ? କାଁ ହେଲା? ଆଉ ଘଡ଼େକେ କାଁ କାମ କଲୁ କି? ସୋର୍ ନାଇଁ ପଡ଼ବାର୍। କାଁ କାମ କଲୁ ବୋ? ସୋର୍ କର ଟିକେ ଭଲସେ। କାଁ କେ ସୋର୍ କରିବି କହୁଛୁ? ଆଉ ଟିକେକେ କାଁ କାମ କରୁଛୁ ଯେ, ସୋର୍ କର। ସୋର୍ କର। ଆଉ ଟିକେ ଯେନ୍ କାଣା କରୁଥିଲୁ ଟା। ହଁ? କେହି ନାଇଁନ। ବତର ହେବା। କେହି ନାଇଁନ ରେ, ଇଟା ଚାନ୍ସ ହେ। ଯାଏସି ବେଗେ ଜୁଗୁରାମି ଆର୍ ପଲାମି। ହେଇଗଲାନ। ଏଛେନ୍ ମାଝିକେ ଦେମି, ଖୁସ୍ ହେଇଯିବା। ହଁ? ସୋର୍ କଲୁ ତ ସେଟା, ସେନୁ ମୁଇଁ ଦେଖୁଥିଲି। ତୁମେ ଏନ୍ତା କାମ ମାନେ କରୁଛ? କାଲିକା ମୁଇଁ ଏତ୍କି ଖଟି କରି ଆଇଲି, ତୁମେ ଆଜିକା ଗଲେ ସବୁ ପିଇ ଖାଇ ଦେଇଛ। ଆଉ ଏନ୍ତା ଚୁରଉଛ ତୁମେ, ହେଁ? ନାଇଁ ରହେମି ଆଉ ତୁମର ସାଙ୍ଗେ। ଯାଉଛେଁ ମୁଇଁ ମୋର୍ ମା ଘର୍। ଦେଖ ତ ମଦନା, ତୁଇ ଗାଁର ପିଲା ହେଇକରି ତୁଇ ଏନ୍ତା କାମ କରୁଛୁ। କାମ ଧନ୍ଦା ତ କାହିଁ ନାଇଁ ଯିବାର ବୁଆ, ସେନ୍ତା କାମ ଯାଉଛେ, ଆଉ ତୁଇ ଏନ୍ତା ନୀଚ୍ କାମ ମାନେ କରୁଛୁ, ତୁଇ ଆମର ଇଜ୍ଜତ ତଲ୍ କରିଦେଲୁ। ନାଇଁ ଦାଦା, କାଁ କରବୁ କହ? ମଦ ସଲା ଲାଗି ବୋଲିକିରି ମୁଇଁ ଏନ୍ତା କଥା ଶୁନବାର୍ କେ ମତେ ପଡୁଛେ। ଏଛେନ୍ ମୋର୍ ମାଇ ଝି ବି ପଲାବା, କାଁ କରମି କହ ତ? ମୋର୍ ଭୁଲ୍ ହେଇଗଲା ଦା, ଆଉ ନାଇଁ ପିଉଁ ଦା। ଭୁଲ୍ ହେଇଗଲା। ନାଇଁ ପିଉଁ ଦା, ନାଇଁ ପିଉଁ, ଆଉ ନାଇଁ ପିଉଁ। ନାଇଁ ପିଉଁ, ନାଇଁ ନା। ଚାଲ, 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 ଚାଲ। ଆମର ଭୁଲ୍ ହେଇଗଲା ଦା। ଆଉ ନାଇଁ ପିଉଁ ଦା। ନାଇଁ ପିଉଁ। ଆଉ ଏନ୍ତା ମାରବ? ମାଫ କରିଦିଅ, ଭୁଲ୍ ହେଇଗଲା, ଭୁଲ୍ ହେଇଗଲା ଦାଦା, ଭୁଲ୍ ହେଇଗଲା, ବୁଝିଲ? ହଁ, ଦାଦା, ଶୁନ୍ ମୋର୍ କଥା, ଏକଲା ଦୋଷ୍ ଇତାର୍ ନାଇଁନ। ଇ ତିନ୍ହେ ବସିଥିଲେ, ଇ ପଇସା ଧରିକରି ଘରୁ ଯାଉଥିଲା, ଇତାକେ ଦେଖିଲେ, ଇତାର ପଇସାକେ ପିଇ ଦେଇଛନ୍। ପଇସାକେ ତ ପିଇ ଦେଲା, ହାଟ୍ କେନୁ ଆନବା? ତୋର୍ ବାହାରନୁ ଚୁରେଇଛେ। ହେନ୍ତା କଥା। କଥାଟା ହେନ୍ତା ହେ। ଆର୍ ବେଲେ ଇ ଦୁହେ ମାର୍ ନାଇଁ ଲାଗବେ ଘରେ। ଇ ବେଟା ବି କମ୍ ନୁହେ ଦାଦା, ବୁଝଲୁ କି ନି? ହଁ, ହଁ, ହଁ। ମାଝିଟେ ଆଇଛେ, ଏଡ଼େ ସୁନ୍ଦର ମାଝି। ଆଚ୍ଛା। ଦେଖ, ସେ ମାଝି କମେଇ ଗଲା, ଇଟା ଭୁଲ୍ କଥା ନୁହେ। ହଁ। କିନ୍ତୁ ସେ ପଇସାକେ ସଠିକ୍ ଉପଯୋଗ କରବାର କଥା କି ନି? ହଁ, ମଦ ପିଇ ନେଇଛେ। ହଁ। ଆର୍ ଘରେ ବସିଛେ, କାଣା ଖାଇବେ ବୋଇ ମାନେ? ହଁ ତ, ଦେଖ ତ, ଦେଖ ତ। ଦେଖ ତ, ତୁଇ ନା ଭୁଲ୍ ହେବୁ। ଭୁଲ୍ ହେଇଗଲା ବୋ, କାଁ କରବୁ? ଭୁଲ୍ ହେଇଗଲା ବୋଲେ ହେବା? ବାସନ, ବାସନ କାହିଁ ଗଲେ? ମୁଇଁ ନାଇଁ ରହେ ତାଙ୍କର ଘରେ। ଏ ବାସନ, ଶୁନ, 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 କାଁ ହେଲା? କେନ୍ତା କେନ୍ତା କାମ କରୁଛନ୍? ହଁ, ମୁଇଁ ହେଟା ଜାନଲି ନ, ମୁଇଁ ପିଟି ପିଟି ଆନୁଛେଁ ପରେ, ଆଉ ଇ ଭୁଲ୍ ନାଇଁ କର, ତୁଇ କ୍ଷମା। ଆର୍ ନାଇଁ ପିଏ ବୋ, ଆର୍ ନାଇଁ ପିଏ। ଆମେ ନାଇଁ ପିଉଁ ଦାଦା, ତମେ ଭୁଲ୍ ମାଗ, ତମେ ଭୁଲ୍ ମାଗ। ଆମେ ଭୁଲ୍ ହେଇଗଲା। ବହୁ, ଆମର ଭୁଲ୍ ହେଇଗଲା, ବହୁ। ତୁଇ ପହଲା ଭୁଲ୍ ମାଗ, ମାଝି ହେଲେ ବି ଭୁଲ୍ ମାଗବୁ। ଯାହା ହେଇଗଲା, ହେଇଗଲା ଗା, ଆର୍ ନାଇଁ ପିଆ ପୁଇ କର। ଆଜ୍ ଠାନୁ କସମ ଖ। ଆଜ୍ ଠାନୁ କସମ ଖାଉଛେଁ ଯେ, ଆଉ ମୁଇଁ ମଦଟାକେ ପିଏନି। ସମସ୍ତେ ସଭେ ବୁଝଲ? ହଁ, ଆଜ୍ ଠାନୁ ପିଇଲେ ଏଇଟା ଦେଖଲ? ହଁ ଦାଦା। ଗାଁ ଥି ରହି ନାଇଁ ଦିଏ, ମୁଇଁ କିଏ ଜାନିଛ ତ? ହଁ ଦାଦା, ଆମେ ତମକୁ ମୁଇଁ ବହୁତ ଦିନୁ ଚିହ୍ନିଛେଁ ଦାଦା। ବୁଝି ପାରଲ? ହଁ, ହଁ, ଦାଦା। ଇ କଥାଟା ତ ଆମେ ସଭେ ବୁଝିଗଲା ଦାଦା, କିନ୍ତୁ ଆମର ଅଡିଏନ୍ସ କେ ବି ଇ କଥାଟା ବୁଝାବାର କେ ପଡ଼ବା। ହଁ, ଠିକ୍। ଆଜ୍ଞା, ଆପଣମାନଙ୍କୁ ସମସ୍ତଙ୍କୁ କାନ୍ତ ଷ୍ଟୁଡିଓ ପ୍ରଡକ୍ସନ୍ ତରଫରୁ ଆମର ନମସ୍କାର। ଯେ ଆମେ ସମାଜରେ ବର୍ତ୍ତମାନ ଯେନ୍ ମଦୁଆ ରହିଯାଇଛନ୍, ତାର୍ ପରିବର୍ତ୍ତନ କରବାର୍ ଲାଗି ଆଜ୍ଞା ଆମେ ଇ ସ୍କ୍ରିପ୍ଟଟା କରିଛୁଁ ଆଜ୍ଞା। ଆମର ଆଶା ଅଛେ, ବିଶ୍ୱାସ ଅଛେ ଯେ ଆପଣମାନେ ଇଟା ଦେଖିକିରି ସେୟାର କରବେ, ଲାଇକ୍ କରବେ। କାଁ କରି ଏଛେନ୍ ବର୍ତ୍ତମାନ ବି ଆମର ଇ ସମାଜରେ ପ୍ରତ୍ୟେକ ଘରେ ମଦ ପାନି ପିଇକିରି ଇ କଲହ ସୃଷ୍ଟି ହଉଛେ ଆଜ୍ଞା। ତାର୍ ପରିବର୍ତ୍ତନ ଲାଗି ବୋଲିକିରି ଆମେ ଇଟା କରିଛୁଁ ଆଜ୍ଞା। ଆପଣମାନେ ଦୟାକରି ସେୟାର କରବେ, ଲାଇକ୍ କରବେ, କମେଣ୍ଟ କରବେ। ଆଉ ନୂଆଖାଇ ନାଁରେ ସବୁ ଧନ୍ଦା ଏବେ ବି ଚାଲିଛେ ଯେ ମଦ ପାନି। ନୂଆଖାଇର ମାନେ ନୁହେଁ, ଛାଡ଼ଖାଇର ମାନେ ଇଟା ନୁହେଁ ଯେ ମଦ ପାନିର କଥା ଏ। ଆମେ କେନ୍ତା କରି ଆମର ପରିବାରରେ ଖୁସ୍ ରହେମା, ସେଟା ହିଁ ନୂଆଖାଇ ଏ। ଇ ନୂଆଖାଇରେ କେନ୍ତା କରି ଆମେ କିଛି ନୂଆ କରିପାରମା, ସେଟା ହିଁ ନୂଆଖାଇ ଏ। ତ ଆମର ଦର୍ଶକ ମାନଙ୍କୁ ବି ଇଟା ଆମର ଅନୁରୋଧ ଯେ ଇ କଥାଟା ନିଶ୍ଚୟ ରଖବେ, ଲାଇକ୍, କମେଣ୍ଟ, ସେୟାର କରବେ ଆର୍ ସବସ୍କ୍ରାଇବ କରବାର ନାଇଁ ଭୁଲବେ। ଜୟ ମା ସମଲେଇ, ନୂଆଖାଇ ଜୁହାର।